ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓ ନେ। ଆଉ ଆଏଜ୍ ମୁଇଁ ବନଉଛେଁ ମ୍ୟାଗି, ତ ପୁରା ଅରିଜିନାଲ ଦେଶୀ ଘି ନେ ମୁଇଁ ମ୍ୟାଗି ବନାବି। ଆଉ ବହୁତ ଲୋକ୍ ଅଛନ୍, ବହୁତ ପ୍ରକାର ବିଭିନ୍ନ ପ୍ରୋସେସ ନେ ମ୍ୟାଗି ବନାସନ୍, ତ ମୁଇଁ ବନାବି ପୁରା ଅରିଜିନାଲ ଦେଶୀ ଘି ନେ। ତ ମୋର୍ ଭିଡିଓ ନେ ପୁରା ବନି ରହିଥ, ପୁରା ଫାଷ୍ଟ ନୁ ଲାଷ୍ଟ ଯାକ ଦେଖ ମୁଇଁ କେନ୍ତା ବନାବି ମ୍ୟାଗି। ଆଉ ଏଖେନ୍ ଇଟା ତ ମୁଇଁ କାଟି ପକଉଛେଁ ପିଆଜ୍। ଦେଖ, ଅଧା ଅଧି ହେନ୍ତା ହିଁ କାଟି ପକାଲିନ। ଆଉ ଇଟା କାଟୁଛେଁ ପିଆଜ୍। ପିଆଜ୍ କାଟି ସାରଲା ପରେ ମୁଇଁ ଆଉ କାଣା କାଣା କରିବି, ମୋର୍ ଭିଡିଓ ନେ ପୁରା ବନି ରହିଥ, ଦେଖୁଥ, ଭଲ୍ ଲାଗ୍ବା, ମଜା ଲାଗ୍ବା। ଆଉ ଯଦି ମୋର୍ ଚ୍ୟାନେଲ୍ ନେ ନୂଆ କରି ଅଛନ୍ ହେଲେ କିନି ସବସ୍କ୍ରାଇବ୍ କରିଦେବ, ଯେନ୍ଟା କି ମୋର୍ ପ୍ରତ୍ୟେକ ଭିଡିଓ ତମର୍ ମନର୍ ନେକେ ପହଲା ଯିବା। ତ ଇଟା ପିଆଜ୍ କାଟି ନିହା ସାରେ, ସବୁକେ ସାରଲା ପରେ ମୁଇଁ ତ ଇଟା ପିଆଜ୍ କାଟି ସାରିଦେଲି, ଏଦେ ଦେଖ। ଆଉ ସବୁନୁ ପହେଲା ଗ୍ୟାସ୍ କେ ଜାଲମା, ତ ଗ୍ୟାସ୍ ତ ଜଲେଇ ପକାଲି। ଆଉ ସବୁନୁ ପହେଲା କଢ଼େଇକେ ବସାମା, ଆଉ ଏଖେନ୍ କଢ଼େଇ ଗରମ ହଉଥାଉ, ଆଉ ଏଖେନ୍ ମ୍ୟାଗିକେ ଫାଡ଼ମା। ତ ମୁଇଁ ଏକଲା ନ ଖାଇବି, ତ ସେଥିର୍ଲାଗି ମୁଇଁ ଯୁଡ଼େ ମ୍ୟାଗି ବନଉଛେଁ, ବେଶୀ ନି ବନାବା, ଯୁଡ଼େଟା ହେଇଯିବା। ତ ଏଇଟା ଏଖେନ୍ ଫାଡ଼ମା। ଆଉ ମ୍ୟାଗି ସାଙ୍ଗେ ଏଇଟା ମସଲା ବାହାରିଛେ, ଏଇଟା ତାର ମସଲା। ଦୁଇଟା ମ୍ୟାଗି ଖୁଲି ପକାଲି, ଆଉ ଦୁହିନେ ଯୁଡ଼େ ମସଲା ବାହାରିଲା ଏବେ। ଆଉ ଏଖେନି ମସଲା ସବୁକେ ବି ଇନ କିନି ଖୁଲି କରି ଇ ଗିନାନେ ଢାଲି ଦେବି। ତ ମ୍ୟାଗି ବି ଖୁଲି ପକାଲି, ମସଲା ବି ଖୁଲି ପକାଲି, ମସଲା ଦେ ଏତ୍କି ହେଇଛେ। ଆଉ ଦେଖ, ଯୁଡ଼େ ମ୍ୟାଗି ଲାଗି କେତେଟା ପ୍ଲାଷ୍ଟିକ୍ ଖୁଏତ୍ ହେଇଛେ, ବେକାର ହେଇଛେ, ଚାରିଟା। ଆଉ ଏଖେନ୍ ଯିମା, ମ୍ୟାଗି ବନାମା। ଭଲ୍ ପୁରୀ ତ। ମ୍ୟାଗି ଫାଡ଼ି କରି ଖୁଲି କରି ଆସବାର୍ କେ କଢ଼େଇ ଗରମ ହେଇଗଲା। ଆଉ ଏଖେନ୍ ଇନେ 2 ଚାମଚ ଘିଅ ଦେମା, ପୁରା ଖାଣ୍ଟି ଦେଶୀ ଘି। ଏଖେନ୍ ଟିକେ ଗରମ ହେଇକାଞ୍ଜେ ଘିଟାକେ ଛାଡ଼ିଦେମା କିଛି ସମୟ। ତ ଘି ଗରମ ହେଇଗଲା, ଆଉ ଏଖେନ୍ ପକଉଛେଁ ପିଆଜ୍। ପିଆଜକେ ପୁରା ଭାଜି ଦେମା, ଭାଜି ହେବା ଯାକର୍। ପିଆଜ୍ ଭାଜି ହଉ ହଉ ଆଉ ଏଖେନ୍ ଇ ମସଲା ନେ ଟିକେ ପାଏନ୍ ଦେଇଦେମା ଆଉ ଟିକେ ଫେଟି ଦେମା, କାଏଁଯେ କହିଲେ ମ୍ୟାଗି ନେ ପକାଲା ବେଲେ ସୁବିଧା ହେସି। ତ ସେଥିର୍ଲାଗି ମସଲା ନେ ପାଏନ୍ ଟିକେ ଦେଇଦେଲି ଆଉ ଇଟା ଫେଟି ଦେଇଛେଁ ଏବେ। ତ ଇଟା ଫେଟି ଦଉଛେଁ, ଦେଖ କେତେ ସୁନ୍ଦର ଫେଟି ହେଇଗଲା। ଇଟା ମ୍ୟାଗିକେ ଭାଜିଲା ପରେ ଇଟା ପକାବି। ଆଉ ଏଖେନ୍ ମ୍ୟାଗିକେ ପକଉଛେଁ। ଏଖେନ୍ ମ୍ୟାଗିକେ ବି ଟିକେ ଏଖେନ୍ ଭାଜି ଦେବି। ମ୍ୟାଗିକେ ଭାଜି ଦେଲି ଆଉ ଏଖେନ୍ ମସଲା ସବୁକେ ପକେଇ ଦଉଛେଁ। ତ ଆଉ ଇନେ ହାଲକା ପାଏନ୍ ଦେଇକରି ଏଖେନ୍ ଆଉ ଟିକେ ଇନେ ଦେଇ ଦଉଛେଁ। ଆଉ ଇଟା ଏଖେନ୍ କିଛି ସମୟ ସିଝି କାଞ୍ଜେ ଛାଡ଼ିଦେବି। ଇଟା ଏଖେନ୍ ଟିକେ ସିଝୁ। ଇଟା ଏଖେନ୍ ପାଏନ୍ ଟିକେ ଦଉଛେଁ, ମ୍ୟାଗିଟା ସିଝି କାଞ୍ଜେ। ଇଟା କିଛି ସମୟ ଛାଡ଼ିଦେମା ସିଝି କାଞ୍ଜେ। ଏଖେନ୍ ନୁନ୍ ଟିକେ ଦେମା ସ୍ୱାଦ ଅନୁସାରେ। ଆଉ ଏଖେନ୍ ଟିକେ ଚଲେଇ ଦେମା ଇଟାକେ। ନୁନ୍ ଦେଇଦେଲି। ଆଉ ଦେଖ, ମ୍ୟାଗି ଖଁଡ଼ି ହେଇଗଲେ ଭଲ୍ ନି ଲାଗେ, ପୁରା ଗୁଟା ଗୁଟା ଥିଲେ ବଢ଼ିଆ ଲାଗ୍ସି, ଖାଇ କାଞ୍ଜି ବି ମଜା ଲାଗ୍ସି, ଟେଷ୍ଟ ଲାଗ୍ସି। ଦେଖ, ମୁଇଁ ବନେଇଛେଁ, ପୁରା ଗୁଟା ଗୁଟା ଅଛେ। ଆଉ ଏଇଟା ପୁରା ଖାଣ୍ଟି ଅରିଜିନାଲ ଦେଶୀ ଘିନେ ବନା ହେଇଛେ, ତ ଖାଇଲା ପରେ ଜନା ପଡ଼ବା ଟେଷ୍ଟ କେନ୍ତା ଅଛେ। ତ ଏଇଟା ଏଖେନ୍ ସିଝି କାଞ୍ଜି କିଛି ସମୟ ଛାଡ଼ିଦେମା, ସିଝିଲା ପରେ ମ୍ୟାଗି ହେଇଯିବା, ତାରପରେ ଖାଇ ଦେଖମା ଅରିଜିନାଲ ଦେଶୀ ଘିନେ ବନା ହେଇଛେ ମ୍ୟାଗି, ଟେଷ୍ଟ କେନ୍ତା ଲାଗବା। ମ୍ୟାଗି ହେଇଗଲା ରେଡି ପୁରା, ଦେଖ କେତେ ସୁନ୍ଦର ଦିଶୁଛେ। ତ ଏଖେନ୍ ଗ୍ୟାସଟା ବନ୍ଦ କରିଦେମା। ଦେଖ ଏବେ ମ୍ୟାଗି କେତେ ସୁନ୍ଦର ଦିଶୁଛେ। ଆଉ ଏଖେନ୍ ଖାଇ ଦେଖମା ଟେଷ୍ଟ କେନ୍ତା ଅଛେ। ଖାଣ୍ଟି ଦେଶୀ ଘିର ହେ। ମ୍ୟାଗି ବନେଇ ସାରିଦେଲି। ଏବେ ଦେଖ କେତେ ସୁନ୍ଦର ଦିଶୁଛେ, ଅରିଜିନାଲ ଦେଶୀ ଘିନେ ବନେଇଛେ। ଆଉ ଏଖେନ୍ ଖାଇଲା ପରେ ଜନା ପଡ଼ବା ଟେଷ୍ଟ କେନ୍ତା ଅଛେ। ତ ଏଖେନ୍ ଖାଇ ଦେଖମା। ଆଉ ଦେଖ, ମ୍ୟାଗି ବନାବା ତ ପୁରା ଏନ୍ତା ଲମ୍ବା ଲମ୍ବା ଗୁଟା ଗୁଟା ଥିଲେ ହିଁ ଖାଇ କାଞ୍ଜି ମଜା ଲାଗ୍ସି, ଭଲ୍ ଲାଗ୍ସି, ଖଁଡ଼ି ହେଇଗଲେ ଭଲ୍ ଲାଗେ। ତ ଏଖେନ୍ ଖାଇ ଦେଖମା ଟେଷ୍ଟ କେନ୍ତା ଅଛେ। ଟେଷ୍ଟ ପୁରା ମସ୍ତ ଅଛେ, ବଢ଼ିଆ ଲାଗୁଛେ। ଆଉ ତମେ ମାନେ ଯଦି କେବେ ନିହା ଖା ଅରିଜିନାଲ ଦେଶୀ ଘିନେ ମ୍ୟାଗି ବନେଇ କରି, ତ କେବେ ବନେଇ କରି ଖାଇ ଦେଖ ଅରିଜିନାଲ ଦେଶୀ ଘିନେ, ଆଉ ଟେଷ୍ଟ କେନ୍ତା ଲାଗବା ମତେ କମେଣ୍ଟ ନେ ଜନାବ। ଆଉ ମୋର୍ ଭିଡିଓ ଏତ୍କି ନେ ଏଣ୍ଡ କରୁଛେଁ, ଦେଖା ହେମା ଆଉ ଗୁଟେ ନୂଆ ଭିଡିଓ ନେ। ଜୟ ଜଗନ୍ନାଥ।